ରେଢ଼ାଖୋଲର ଏକ୍ସପୋ ବଜାରରେ ସାର୍ଟ ପେଣ୍ଟ ମାନେ ଏଡ଼େ ଶସ୍ତା ଥିଲା ଯେ ନାଇଁ କହ ତ। ଆମେ ତ ସାର୍ଟ ଛାଡ଼ିକି ଚପଲ ସାରେ ଆନି ପକେଲୁ। ନମସ୍କାର, ମୋର ମିନି ବ୍ଲଗରେ ଆପଣଙ୍କୁ ସ୍ୱାଗତ। ମୁଇଁ ତ ସକାଲୁ ସକାଲୁ ପୁରା କାମ କରବାର୍ କେ ବାହାରି ପକେଲିନ। ଆଉ ଇଆଡ଼େ ଦେଖ କାମ କାଣା ଯେ, ସାର୍ଟ ପେଣ୍ଟ ମାନେ ବୁତୁରେଇ ଦେଇଛେଁ ପୁରା ସବୁ ତିକ। ଏଟା କାଚମା, ମୁଇଁ ନାଇଁ କାଚବି ନି ଆଉ କିଏ କାଚବା? କାଚି କୁଚା ଦେଇକି ଏଟା ପୁରା ଶୁଖେଇ ଶୁଖା ବି ଦେଲିନ। ଶୁଖେଇ ଦେଲି, ଯେନ୍ତି କାମ ସଇଲା କାଏଁ ଭାବୁଥିଲି, ଦେଖିଲା ବେଲେ ତ ମୋର୍ ପେଣ୍ଟଟା ପଡ଼ିଛେ ସିଆଡ଼େ। ତ ଦେଖ ଆଇରନ୍ ଟିକେ କରିଦେମା। ଆଇରନ୍ ବି କରିଦେଲିନ ପୁରା ସାଙ୍ଗେ ସାଙ୍ଗ। ଆଇରନ୍ ମାରିକି ଟିକେ କାମ ସରିଗଲା। ତାରପରେ ଭୁକ୍ ଭୁକ୍ ଲାଗିଥିଲା ନ, ଭାତ୍ ଯୁଡ଼େ ଖାଏମା କେଁ ବୋଇଲି। ଆଉ ଗରମ ଗରମ ଡାଲି ସାଙ୍ଗେ ଭାତ ଖାଇଦେଲି ପୁରା, ଆଉ ବାହାରି ପକେଇଲିନ ଇଆଡ଼େ। ଆଇଲା ବେଲେ ତ ଦେଖିଲି ଯେ ଏନେ ବାଟରେ ଛୁଆମାନେ ପୁରା ମାୟା ତୁଲୁଥିଲେ। ତାକର୍ନୁ ଗୁଟେ ମାଗିକିରି ମୁଇଁ ପୁରା ପଲ ପାଲ କରି ଖାଇ ପକେଇଲିନ ଇଆଡ଼େ। ନାଇଁ କୁହ ତ। ଖାଇ ଖୁଆ କରି ବାହାରି ପକେଇଲି ଫେନ୍ ସାଙ୍ଗେ ସାଙ୍ଗ। ତ କାହିଁ ଯାଉଛି ଯେ ଦେଖମା ଚାଲ। ଇଆଡ଼େ ପହଞ୍ଚି ଗଲିନ ମୁଇଁ ପୁରା ଏକ୍ସପୋ ବଜାର। ମୁଇଁ ଏକଲା ନାଇଁ ଆସି, ମୋର୍ ସାଙ୍ଗେ ଆଇଛନ୍ ପାର୍ଟି ବାଲେ। ଦେଖ ଏରା। ଆଉ କିଛି ତ ଘିନବାର୍ ନାଇଁ, ଚାଲ। ଇଆଡ଼େ ସାମାନ ଯାହା ଅଛି, ସାର୍ଟ ପେଣ୍ଟ, ଯେନ୍ଟା ମନକେ ମନ ଜିନ୍ସ ମାନେ ପୁରା ଅଛି। ସବୁ ତ ଆଇଛନ୍ ଏଟା। ଛୁଆମାନଙ୍କର ସାମାନ ମାନେ ବି ଅଛି। ମୋର୍ କିଛି ଘିନବାର୍ ନାଇଁନ, ଖାଲି ବୁଲୁଛେଁ ମୁଇଁ। କାମ କିଛି ନାଇଁ। ଇଆଡ଼େ ଯେ ହାଟ ଓ କିଏ ଘିନବ ବୋଲେ ଦେଖ। ଏ ଯେ ଚପଲ ସାରେ ଘିନି ପକେଇଲାନ ଇଆଡ଼େ। ଆମର ତ କିଛି ଘିନବାର୍ ନାଇଁନ ବୋଲେ ଇଟା ବାହାରି ବୁହୁରାକି ଫେନ୍ ପଲେଇ ଆଇଲୁ। ଚାଲ ଯିମା, ଆଉ କିଛି ତ ଘିନବାର୍ ନାଇଁ ଥାଇ ବୋଲେ କିଛି ନାଇଁ।